ଜୟ ମା ସମଲେଇ। ଆଶା କରୁଛେଁ ଆପଣମାନେ ଭଲ୍ ଥିବେ, ମୁଇଁ ଫେର୍ ଭଲ୍ ଅଛେଁ। ଏଇଟା 7 ବଜେ ଉଠିକରି ଏଇଟା ମୁଇଁ ଆଉ ମୋର୍ ସାଙ୍ଗରେ ଚାଲି ଯାଇଛୁଁ। ମୁଇଁ ସବୁବେଲେ ଇତାର୍ ସାଙ୍ଗେ ହେଇଥିସି, ଦେଖିଥିବେ। ହ୍ୟାପି ମକର ସଂକ୍ରାନ୍ତି। ଆଉ ମକର ସଂକ୍ରାନ୍ତି ତି କିଏ କିଏ କେନ୍ କେନ୍ ଆଡ଼େ ଯାଉଛ? ଆସି ଲଡୁ ଖାଉଛ କି ନି ଖାଇବାର? କାଁ ଲଡୁ କି? ରାସ୍ ଲଡୁ। ଆଉ କେନ ଚାଲୁଛୁ ଦେଖ। ତାପରେ ଯାଇକିରି ଚାଲ, ମୁଇଁ ଦେଖାମି, ଆମର୍ ବଗିଚା ଦେଖଉଛେ। ଇଆଡ଼େ ଜାଗା ନି ନା? ଇଟା ଆମର୍ କଲେଜ। ଆଉ କେତେ ସୁନ୍ଦର ସୁନ୍ଦର ଫୁଲ୍ ହେଇଛେ ଯେ ତ କହନି ନ। ହେଁ? ଇଟା ହଷ୍ଟେଲ ହେ। ଏଟା ଦେଖ, କେତେ ଫୁଲ୍ ହେଇଛେ, ଗୁଲାପ ଫୁଲ୍। ମତେ ତ ବେଶୀ କରି ଇ ଫୁଲ୍ ବେଶୀ ଭଲ୍ ଲାଗୁଛେ। ଆରେ ଦେଖ, କେତେ ସୁନ୍ଦର ଦିଶୁଛେ। କାଏଁ ମୋର୍ ସ୍ୱେଟର ସାଙ୍ଗେ ଟିକେ ଟିକେ ମ୍ୟାଚିଂ ଖାଉଛେ ନା, ହେଥିଲାଗି ମତେ ଭଲ୍ ଲାଗୁଛେ। ଆଉ ହାଦେ ଦେଖ, ଏଇଟା ନିକିତାକେ ଏଇଟା ଭଲ୍ ଲାଗୁଛେ। ଆମେ ନିକିତାକେ ଘାଏ ଘାଏ ପ୍ୟାର ସେ ନାକଡ଼ କହେସୁଁ, ଆମକେ ଭଲ୍ ଲାଗ୍ସି ହେଥିଲାଗି। ଲେକିନ୍ ସେ ନି କହେବ କହେସି, ବେଲେ ଘାଏ ଘାଏ ୟାଦ୍ ଦିଲାସି ବେଲେ ନି କହୁଁ। ଇଆଡ଼େ ବି ଗଛ୍ ମାନେ ଏନ୍ତା ଅଛେ। ଆଉ ସେହେନେ ଦେଖ, ତୁତ୍ ଗଛ୍ ଗୁଟେ ଅଛେ। ତୁତ୍ ଫଲସି ଯେ କେତେ ଖାଏସୁଁ ଯେ କହନି ନ। ଆଉ ଇନେ କୁଆଁ ଅଛେ। ତୁତ୍ ଗଛ୍ ଅଛେ, ମୟା ଗଛ୍ ଅଛେ, ଖାଲି ଇନେ ସବୁ ଗଛ୍ ଅଛେ, ମୟା ଗଛ୍, ତୁତ୍ ଗଛ୍, ଖାଲି ବୁରୋ ଗଛ୍ ନି ନ, ନାହେଲେ ସବୁ ଗଛ୍ ଅଛେ। ଏଟା ଦେଖ ମୋର୍ ସାଙ୍ଗକେ, ଚାଲ୍ ଚାଲମା କହୁଛେ। ଏଟା ଆପଣମାନକେ ଦେଖେଇ ସାରଲେ ତାପରେ ଚାଲି ଯିମୁ। ଦେଖ, କେତେ ସୁନ୍ଦର ସୁନ୍ଦର ଫୁଲ୍। କଢ଼ ଅଛେ ବେଲେ କହୁଛେ, ନି ଆନି, ଆନି, ଆନି ଦେଖ କହୁଛେ। ଯେ ଦେଖ, ଆମେ କଢ଼କେ ବି ଫୁଲ୍ ବନେଇ ଦେସୁଁ, ଆମର୍ ପାଖେ ଯାଦୁ ଅଛେ। ଦେଖୁଛ କି ନି କେନ୍ତା ବନଉଛେ ଯେ। ତାପରେ ଯାଇକରି ଇଟା ଆମେ ଯାତ୍ରା ଦେଖବାର୍ ଲାଗି ବାହାରି ଗଲୁ, ମକର ଯାତ୍ରା। ଏଇଟା ମୁଇଁ, ମୋର୍ ସାଙ୍ଗମାନେ, ମୋର୍ ବହେନ୍ କରି ଇଟା ଦେଖ ଆମେ ରେଡ଼ି ହେଇଗଲୁଛୁ। ଆଉ ତାପରେ ଯାଇକରି ଇନେ କୀର୍ତ୍ତନ ଗାଉଥିଲେ, ଇନେ ଜଗନ୍ନାଥ ଭଗବାନକେ ଏଖେନ୍ ପୂଜା କରି କରି ବାହାର କରାହେଲା, ଆଉ ସିଆଡ଼ୁ ଶିବ ମନ୍ଦିର ଆଡ଼ୁ ଶିବ ଭଗବାନକେ ବାହାର କରାହେଲା। ଏନେକା ଘୁମି ଫିରି କରି ଯିବେ ଆଉ ଏକା ସାଙ୍ଗେ ଭେଟ୍ ପଡ଼ବେ ଆଉ ମିତ ବସବେ। ଆଉ ତାପରେ ମିତ ବସବାଟା ପଛେ ହେସି, ବେଲେ ଟିକେ ଆମେ ଖାଇ ଖୁଆ ପକାସୁଁ ଭାବଲୁ, ଆଉ ଏଇଟା ଗୁପଚୁପ୍ ଖାଇ ପକଉଛୁଁ ପହେଲା। ପହେଲା ତ ଗୁପଚୁପ୍ ହିଁ ଟୁକେଲ୍ ମାନଙ୍କର୍ ମନ୍। ଏଟା ମୁଇଁ ଦେଖ କେଡ଼େ ଘାଏ ଖାଇକରି ପୁରା ପାଏନ୍ ପୁରା ପିଇ ପୁଆ ପକଉଛେଁ। ଏଥର ତ ଗୁପଚୁପ୍ ବି ରେଟ୍ ହେଇଗଲାନ। ସବୁ ରେଟ୍, 10 ଟଙ୍କାର ପାଞ୍ଚଟା ନ ଦଉଛେ ଯେ ବାଧି ଯାଉଛେ। 10 ଟଙ୍କାର 10ଟା ଦେଲେ ହେଟା ପୁଷାଲା ଲେଖେ ଲାଗ୍ସି। ଆଉ ଏଇଟା ମୋର୍ ସାଙ୍ଗମାନେ ଏଇଟା ସେ ତାକର୍ କାଁ କାଁ ଘିନା ବିକା କଲେ, ମୁଇଁ ତ ନି ଘିନି କିଛି। ଆଉ ଏଇଟା କାଏଁଟେ ଯେ ଟିକେ ଦେଖବ ତ, ମୁଇଁ ତ ଜାନି ନି ପାରବାର୍ କାଏଁଟେ ଯେ। ଆଉ ସବୁ ଏଇଟା ଖାନା ପିନା କରି ପକାଲୁ। ଆଉ ଏଇଟା ଦେଖ ଶିବ ବାବା, ଆଉ ଏଇଟା ଦେଖ ଜଗନ୍ନାଥ ମହାପ୍ରଭୁ କରି ଏଇଟା ସାଙ୍ଗେ ମିତ ବସିକରି ଆଉଛନ୍। ତାପରେ ହେନେକା ତାକର୍ ପୂଜା ହେସି। ଆଉ ତାପରେ ଯାଇକରି ଆମେ ପୂଜାପୂଜି ଟିକେ ଦେଖଲୁ ଆଉ ପଲେଇ ଆଇଲୁ। ଆଉ ମୁଇଁ ଆଇଲି କି ସିଧା ଶୁଇ ପଡ଼ଲି। Bye bye.